ପହେଲା ତ ସାମ୍ନାରେ ବସିଥିବା ଆମର ଗୁରୁ ପ୍ରସାଦ ସାର୍ ଆଉ କୁମାର ସାର୍ ଏବଂ ଉପସ୍ଥିତ ଥିବା ସମସ୍ତଙ୍କୁ ମୋର ଜୁହାର, ଆଉ ସାମ୍ନାରେ ବସିଥିବା ଆମର କବି ଆଜ୍ଞାମାନେ। ତ ଆଜ୍ଞା, ଏନେ ମୁଇଁ କହେବାର୍ ଲାଗି ଚାହୁଁଛେଁ ଯେ ଆଜିକାଲି ପାଠପଢ଼ା କେନ୍ତା ଖାତରା ହେଲାନ। ନାଁଟା ଆମର ହ୍ୟୁମାନ ବାଗ, ବାଙ୍କେଲ ମୋର୍ ଘର୍। ଏଡ଼େ ଏଡ଼େ ଲୋକ୍ ମୋର୍ ସାମନେ ବସିଛନ୍, କବିତା କହେବାକେ ଲାଗୁଛେ ଡର୍। ହେଲେ ବି ଚେଷ୍ଟା କରମି କହେବାର୍ ଲାଗି। କବିତା ଶୀର୍ଷକ ଆଜିକାଲି ପାଠପଢ଼ା ହେଲାନ କେତେ ଖାତରା। ଆରେ ଆଜିକାଲି ପାଠପଢ଼ା ହେଲାନ କେତେ ଖାତରା, ପିଲା ଛୁଆ ପଢ଼ଲେନ 10-10 କ୍ଲାସ୍, ହେଲେ ନି ଜାନବାର୍ ତନ୍ କେତେଟା ଅଛେ ଯେ ମାତ୍ରା, ଆଜିକାଲି ପାଠପଢ଼ା ହେଲାନ ବେଶୀ ଖାତରା। ଆରେ ଯେନ୍ ଦିନୁ ଆଇଲା ଦଣ୍ଡମୁକ୍ତ ଅଞ୍ଚଳ, ଇ ପିଲା ଛୁଆର ମନ ପାଠପଢ଼ାକେ ନାଇଁ ନ ଚଞ୍ଚଳ। ଯେନ୍ ଦିନୁ ଆଇଲା ଦଣ୍ଡମୁକ୍ତ ଅଞ୍ଚଳ, ଇ ପିଲା ଛୁଆର ମନ ପାଠପଢ଼ାକେ ନାଇଁ ନ ଚଞ୍ଚଳ। ଆଗେ ଡାକୁଥିଲେ ମାଷ୍ଟରକେ, ପେଟେ ଦେଉଥିଲେ ମୁତି, ଆଜି ଆଇଲା ତାକୁ ଏନ୍ତା ଦିନ ଯେ ମାଷ୍ଟର ଘିତି ଯାଉଛନ୍ ଧୁତି। ଇସ୍କୁଲ ଆଉ ଇସ୍କୁଲ ନାଇନ, ହେଲାନ ଅପାତ୍ରା। ଆଜିକାଲିର ପାଠପଢ଼ା ହେଲାନ ବେଶୀ ଖାତରା, ଆଜିକାଲିର ପାଠପଢ଼ା ହେଲାନ ବେଶୀ ଖାତରା। ଆରେ ଦୁଇ କ୍ଲାସର ପିଲାକେ ଦେଖ, ଆରେ ଦୁଇ କ୍ଲାସର ପିଲାକେ ଦେଖ, ଗଞ୍ଜା ଭଳିଆ ହେଇଛେ ତାର ବାଲ୍, ଆର୍ ବାଲ୍ଟି ଲଗେଇ କରି ବାବୁ କରି ଯାଇସେ ଲାଲେ ଲାଲ୍। ଛାତ୍ର ଲେଖ ବୋଇଲେ ହେ ପିଲା ଲେଖୁଛେ ଛତରା। ଆଜିକାଲିର ପାଠପଢ଼ା ହେଲାନ ବେଶୀ ଖତରା, ଆଜିକାଲିର ପାଠପଢ଼ା ହେଲାନ ବେଶୀ ଖତରା। ଆରେ আগর ভলিয়া পড়তা বাড়ি, আগর ভলিয়া পড়তা বাড়ি, ପିଲା ଛୁଆ ପାଠ ପଢ଼ତେ ଘଡ଼ିକେ ଘଡ଼ି, ପାଠ ପଢ଼ାତେ ଦେତେ ଧ୍ୟାନ, ବଢ଼ତା ତାକର ଜ୍ଞାନ। ଆରେ ପାଠ ପଢ଼ାତେ ଦେତେ ଧ୍ୟାନ, ବଢ଼ତା ତାକର ଜ୍ଞାନ। ହେଲେ ସରକାର ବୋଲୁଛେ ମାଷ୍ଟରକେ, ତୁଇ ପଲେ ପଲେ କରି ଥତରା। ଆଜିକାଲିର ପାଠ ପଢ଼ା ହେଲାନ ବେଶୀ ଖତରା, ଆଜିକାଲିର ପାଠ ପଢ଼ା ହେଲାନ ବେଶୀ ଖତରା। ଆରେ ଆଗେ 7 କ୍ଲାସ୍ ପଢ଼ୁଥିଲା ଅଲଗା ଗାଦି ସେଣ୍ଟର, ଆଗେ 7 କ୍ଲାସ୍ ପଢ଼ୁଥିଲା ଅଲଗା ଗାଦି ସେଣ୍ଟର, ଥର ଥର କରି ସ୍କୋୟାର ପାଟି କଲୁଥିଲେ ଏଣ୍ଟର। ଏବେ 600 ମାର୍କ 300କେ ବୁଡ଼େଇ ଦେଉଛନ୍ ଜିରୋ, ମେଟ୍ରିକ କ୍ଲାସ୍ ପାସ୍ କରିକି ହେଇଯାଉଛନ୍ ହିରୋ। ପରୀକ୍ଷା ଅଛେ ସକାଲେ ଆର୍ ରାତି ଦେଖି ଯାଉଛନ୍ ଯାତ୍ରା। ଆଜିକାଲିର ପାଠ ପଢ଼ା ହେଲାନ ବେଶୀ ଖତରା, ଆଜିକାଲିର ପାଠ ପଢ଼ା ହେଲାନ ବେଶୀ ଖତରା। ଆରେ ମୋର୍ କଥାକେ ଶୁନ୍ ସରକାର, ଆରେ ମୋର୍ କଥାକେ ଶୁନ୍ ସରକାର, ତୋର୍ କାନ୍‌କେ ଟିକେ ବତରା। ଆଜିକାଲିର ପାଠ ପଢ଼ା ହେଲାନ ବେଶୀ ଖତରା, ଆଜିକାଲିର ପାଠ ପଢ଼ା ହେଲାନ ବେଶୀ ଖତରା। ଏମଡିଏମ ବନ୍ଦ କର ନି କହିଲ ଯେ। କବିତା କି ଏମଡିଏମ।